ସକାଲୁ ସକାଲୁ ପକଡ଼ି ବନା ଚାଲିଛେ, କାକା ଲାଗି ପଡ଼ିଛନ୍ ବନାବାର୍ ଥି। ସ୍ପେଶାଲ ପକଡ଼ି ବନଉଛ ନାଇଁ? ଡୁପ୍ଲିକେଟ୍। ଡୁପ୍ଲିକେଟ୍। ଆଡ଼େ ଫିର୍ ଯାର୍ କାମରେ ସେ ଲାଗି ପଡ଼ିଛନ୍। ଜୋର ଖରା ଚାଲିଛେ, ପିଠା ମିଠା ଗଞ୍ଜ ମାନେ ଖାଲି। ଚାଲିଛେ ସାମାନ ପତର ପ୍ୟାକିଂ। ତାର ଫିର୍ ଭୁଗା ଇଟା। ଇଟା ହଉଛେ ମଙ୍ଗଳବାର ଦିନର ଭିଡିଓ। ରାତି ତ ହେଟା ସକାଲୁ ମୋର୍ ବହେନ୍‌କେ ନେଲେ 3-4 ବଜେ ଆଡ଼େ, ବେଲେ ଆମେ ଇଟା ଫିର୍ ଛାଡ଼ି ନଉଛୁଁ କୁଠୁର୍ଲାକେ। ଇଟା ଫଟୋ ଫୁଟା ଟିକେ ହେଇଥିଲି ଫିର୍, ଇଟା ସରିତା ଫିର୍ ଆମେ ଗୁଟେ ଗାଡ଼ି ଥି ଯାଉଥିଲୁ, ବେଲେ ସେଲଫି ଫଟୋ ହେଇଛୁଁ। ଆମର ତ ଯିବା ଭାଇ। ଆମେ ଇଟା ପଲେଇଛୁଁ କୁଠୁର୍ଲାକେ, କନିହାରୀ ଛାଡ଼ି ତାର୍ ମାନେ। ଦଲ୍ ସବୁ ଏଇଟା ପହଞ୍ଚି ଗଲୁନ ଘରେ, ଆର୍ ଟିଫିନ୍ ଦେଇ ସାରିଲେନ ଏଇଟା। ଟିଫିନ୍। ତ ଲାଜ ନି ଯେ, ମତେ ଟିଫିନ୍ ନି ଦେଲେ ଯେ ଖାଇ ଦଉଛି ଏକଲା। ହେଲା ମାମୁ। ଦେଲା ନା, ମୁଇଁ କହେଲା କି ଯେ ମତେ ମିଠା ଦେ। ବଡ଼ଟେ ଗାଁ ଭଲିଆ ଲାଗୁଛେ। କେତେଟା ୱାର୍ଡ ବହୁ? ଆମର ଗାଁ ବଡ଼ ଗାଁ ନୁନି, ଯିବ ବୋଲେ ପୁରା ହଇରାଣ ହେଇଯିବ, କେହି ସତ ଗାଁ। ଭିଡିଓ ଟିକେ ବହୁତ ଲେଟ୍‌ରେ ଯାଉଛେ ଫ୍ରେଣ୍ଡସ୍, କାଁ କର୍ମା, କାମ୍ କବାର୍ ଲାଗି ଏଡିଟ୍ ଅପଲୋଡ୍ କରି ନି ହଉଥେ। ଆର୍ ବହୁତ ଭିଡିଓ ଷ୍ଟୋରେଜ୍ ହେଇଗଲାନ। ଫିର୍ ସୁଭଦ୍ରା ମେଲା ତ ଏଇଟା ଚାଲିଛେ। ଆରୁ କାଣା କା ଏଇଟା ଆମେ ସେ ଘରେ ତାକର୍ ଟିଫିନ୍ ପତର୍ ଖାଇକରି ଯେନେ ଷ୍ଟେଜ୍ ହେଇଥିଲା ସେ ଜାଗାକେ ଆଉଛୁଁ, ରିସେପସନ୍ ଯେନ୍ ଜାଗାରେ ହଉଛେ। ଆଉ ଏଇଟା ଦେଖୁନ୍ କେତେ ଲମ୍ବା ଗଲି ଯେ ଆଗୁ ଚାଲୁଥନ ଭଲିଆ ଲାଗ୍ସି। ଆର୍ ଏବେ ତ ସବୁ ଏନ୍ତା ଏକା କରୁଛନ୍ ଭିତରେ ଭିତରେ ବାଟ୍ ସବୁ। ଆର୍ ହେଟା ମୋର୍ ଭଉଣୀ ଘର୍ ଘର୍ ଟିକେ, ହେଟା ଯେନ୍ ଟିଫିନ୍ ପତର୍ ନି ଖାଉଥିଲୁଁ ହେଟା ତାକର୍ ଘର୍। ଆର୍ ଓ ତଲେ ବି ଘର୍ ଅଛେ, ଉପରେ ବି ଘର୍ ଅଛେ। ମୁଇଁ ବାହାରୁ ଟିକେ ନି ଦେଖେଇନ, ଦେଖେଇଛେଁ ବୋଲି ଭାବୁଥିଲି, ଏଛେନ୍ ଭିଡିଓ ଏଡିଟିଂ କଲା ବେଲେ ଦେଖୁଛେଁ ଯେ ନାଇଁନ। ଆଉ ଏନେ ମ୍ୟୁଜିକ୍ ବାଜୁଥିଲା ନା, ସେଥିର୍ ଲାଗି ମୁଇଁ ଭଏସ୍ ଓଭର୍ ଦେଇ ଦଉଛେଁ। ଆର୍ ଆମର୍ ପାର୍ଟିରୁ ତ କେତେ ଆସିଛୁଁ ଯେ ଆପଣମାନେ ଦେଖୁଛନ୍, ସବୁ ଆମର୍ ଘରର୍ ଘରର୍ ଲେଡ଼ିଜ୍ ମାନେ। ଆର୍ ଆମର୍ କାଷ୍ଟ ମାନଙ୍କୁ ହେନ୍ତା ହେସି, ଲେଡ଼ିଜ୍ ମାନେ ଏକା ବହୁତ ଛାଡ଼ି ଆଇବାକେ ପଡ଼୍ସି। ଭିଡିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା ହଉଛି ଯେ ଦେଖୁନ୍। ଏଟା ହଉଛନ୍ ଆମର୍ ବ୍ରଦର୍ ସିଷ୍ଟର୍ ସବୁ ଅଲ୍। ଆମେ ବି ହେଟା ଟିକେ ଗଲୁଁ, ଫଟୋ ଫୁଟା ଟିକେ ହେଲୁଁ। ଆର୍ ଆମର୍ ଭିଡିଓ ଆର୍ କିଏ ହେବା, ସେଲଫି ଭିଡିଓ ବି ମୁଇଁ ନି କରିନ, ଲାଜେ ହେଇକରି ବଏନ୍ ଜୁଏଁକେ। ଇଆଡ଼େ ଟିକେ ଦେଖ କାଣା ବଲବ ତାକ୍, ଥୋଡ଼ି ନା ଜାନିଛନ୍ କି ଜାନିଛନ୍ ଯେ ମୋର୍ ଚ୍ୟାନେଲ୍ଟେ ଅଛି ବୋଲିକିରି। ଆର୍ କିଏ ନା କିଏ କହିଛେ, ହେଲେ ମୁଇଁ ତ ନି କହେ, ବାକି ଜାନିଥିବେ ବି। ଇଟା ଆମେ ଖାଇ ବସିଛୁଁ, ହେଟା ମୋର୍ ମା ବି ଖାଉଛେ, ଆରୁ ଗରମ୍ ଟିକେ ଟିକେ ବି ଲାଗି ବସିଥିଲାନ। ଆର୍ ପୁରା ନି କହନ ଯେତେ ଗରମ୍ ଲାଗୁଥିଲା ଯେ ହେଟା ପୁରା ଯେନ୍ ଜିନିଷଟା ଯେନ୍ତା କିନି। ଭାଇ ବହେନ୍ ସବୁ ମିଶିକରି ହେଲେ ଫିର୍ ବହେନ୍ ବହେନ୍ ମାନେ ଇଟା ହଉଛନ୍। ଆମର୍ ଇମାନଙ୍କୁ ତ ଖାଲି ଫଟୋ ହଉଥନ ବେଲେ ବୁଆ କିଏ ଜାନେ ଖାଲି ହଉଥିତେନ କାଁ ହେଲେ ନି ବି ଖାଏତେନ ଭଲିଆ ଲାଗ୍ସି। ଏଇଟା ଆମର୍ ବୁଢ଼ା କେନ୍ତା ନାଚୁଥିଲା ଦେଖୁନ୍ ଛୁଆ ବୁଢ଼ା। ଇ ବୁଢ଼ା ନିକେ ଆମର୍ ବାପା ଯେନ୍ ଛୋଟ୍ଟା ଅକ୍ଲିଆ ନିନ ପୁରା କୌଣସି ଜାଗାରେ ବି, ହେନ୍ତା ନ ପୁରା ଫ୍ରି, କାହାକେ ଡର୍ ଭୟ ବି କିଛି ନାଇଁ ପୁରା। ହେଟା ଡାକୁଥିଲା କାହାକେ ଯେ ଆ ନାଚି ବୋଲିକରି, ମରିଯିବ ପୁରା, ତାର୍ କଥା କାଣା କହେବ। କେନ୍ତା ଦେଖୁନ୍ ତ ନାଚୁଛେ ଷ୍ଟେଜ୍ ଉପରେ। ଶୁଭମ ଦାଦା, ଅଙ୍କିତ ବାବୁ, ଆମର୍ ବାଲି ଖାଲି ରହେଲା ରେ ପିଲେ। ଇଟା ଫିର୍ ସବୁ ଭୁଜି ଭାତି ଖାଇକରି ଘରକେ ପଲେଇ ଆଇଲୁ। ଏଇଟା ସମ୍ପି ଶାଢ଼ୀ ଟିକେ ନି ଦେସନ୍ କେଁ, ଏଇଟା ତାକର୍ ଉପରେ ଏଇଟା ବସିଛନ୍ ସବୁ। ଆମର୍ ଇଆଡ଼ୁ ଗଲା ଲୋକ୍ ତାକର୍ ସିଆଡ଼ୁ ସମ୍ପି ଶାଢ଼ୀ ଦେବେ ହେତକେ, ତାପରେ ଯିମୁନ ଘରକେ ଫ୍ରେଣ୍ଡସ୍। ଆର୍ କାଣା? ବା, ବା, ବା। ବା, ବା। ଏଇ ଦୁଇ ପ୍ରାଣୀକୁ ଭଗବାନ ଜୋଟ କରିଥିଲା ବୋଲିକରି ଆଜକା ଆମେ କୈବର୍ତ୍ତ ସମାଜ ମିଶିକରି ଯେତେବେଲେ ଆମେ ଏ ଜୁଟ୍‌ରେ ଅଛୁଁ, ଦି ପ୍ରାଣୀକେ ଆଶୀର୍ବାଦ ଦେଲେ ଦି ପ୍ରାଣୀ ଆଗକେ ବଢ଼ବେ କିମ୍ବା ପୁତ୍ର ସନ୍ତାନ ଲାଭ କରବେ। ଏହି ଦୁଇ ପ୍ରାଣୀଙ୍କୁ ସୁଶ୍ରୀ ମନଖେଇ ଆଶୀର୍ବାଦ ଦଉଛେ, କୌଣସି ଦିନେ ଆପଦ ବିପଦ ନି ହୁଲାହୁଲି ଦେବ, ହୁଲାହୁଲି ଦେଇ। ସନ୍ତାନ ଲାଭ ହଉ। ଆମର ଜାତି ଗଙ୍ଗା ଶଙ୍କର ଆଶୀର୍ବାଦ ପଡୁ, ବଲାନ ଦେଖବା। 1 ବର୍ଷ ନି ଯାଇକରି ପୁତ୍ର ସନ୍ତାନ ହଉ, ବଲାନ ଦେଖବା। 1 ବର୍ଷ ନି ଯାଇକରି ପୁତ୍ର ସନ୍ତାନ ହଉ, ବଲାନ ଦେଖବା। 1 ବର୍ଷ ନି ଯାଇକରି ପୁତ୍ର ସନ୍ତାନ ଲାଭ ହଉ, ବଲାନ ଦେଖବା। ମାଝି, ମୁଡ଼ିଆଟେ ମାର ପୂଜା। ଯ ମା, ଯ। ଯ ବେଟା, ଯ। ଭୁଜି ଖାଇ କରି ବାଟେ ଘାଟେ ଯେତେ ଅଟକି ଉଟକା ସବୁ। ନି ବନା, ଯା ତୁଇ ଯା। ଯା ତୁଇ ଯା। ଭଲ ଭଲ ହଉଛନ୍ ଯେ ଆସୁନ୍। ଏ ମାରେ, ଏ ବାବା। କାଁ ହେଲା ରେ ଦାନ୍ତ୍ରୀ? ଦାଁତ ଦେଖେଇ ଦେଲା ଉଥିଲୁ ଗାଡ଼ି ନେ। ମୁଇଁ ତୋତେ ଆଶୀର୍ବାଦ ଦଉଛେଁ, ତୋର ଦୁଇଟା ଦାଁତ ଜଲଦି ଝଡୁ। ପଲେଇ ଆଇଲୁନ ଛାଡ଼ିକରି ବେଲେ କେନ୍ ଗାଁ ଯାଇଛନ୍? କୁଠୁର୍ଲା। କୁଠୁର୍ଲା ନେ ମୋର୍ ବହେନ୍‌କେ ଛାଡ଼ିକରି ପଲେଇ ଆଇଲୁନ ଘରକେ। ଆରୁ ସବୁ ଚେଞ୍ଜ ଚାଞ୍ଜ ବି ସବୁ ସରିଗଲାନ। ପୁରା ତ ଫୁଲ୍ ଟାୟାର୍ଡ ଲାଗୁଛେ ରେ ବାଃ। ଆର୍ ଉଠ୍ ବି ଏନ୍ତା ନି ଲାଗ୍ବାର୍ ନ, ବ୍ଲଗ୍ ଭିଡ଼ିଓ ଏତ୍କି ନ ହେବା ଭଲିଆ ଲାଗୁଛେ। ଯାଉଁ ଟିକେ ତଲେ ରନ୍ଧା ବଢ଼ା କାଣା କାଣା ମାନେ କରୁଛନ୍ କିଏ କିଏ ଯେ। ଓ, ପୁରା ଆଉ ଚଲୁନି, ପୁରା ଚାଲ୍ ବୁଲ୍ ହେଇକରି ପୁରା ନି କହନ, ଏତେ ଟାୟାର୍ଡ ଅଥା ଲାଗୁଛେ।